ଜୁହାର, ଜୟ ମା ସମଲେଇ। ଆଏଜର ଭିଡିଓରେ ମୁଇଁ ଆପଣମାନକେ କହେବି ଯେ ନୂଆ ଓଡ଼ିଶା, ଯୁବ ଓଡ଼ିଶା, ନବୀନ ଓଡ଼ିଶା କାର୍ଯ୍ୟକ୍ରମ ଦ୍ୱାରା ଓଡ଼ିଶାର ଛାତ୍ରଛାତ୍ରୀମାନଙ୍କର କାଣା ଲାଭ ହଉଛେ ଆଉ କାଣା କ୍ଷତି ହଉଛେ ବା ହାନି ହଉଛେ। ତ ଇ ପ୍ରୋଗ୍ରାମକେ ନେଇକରି ମୁଇଁ ପାଞ୍ଚଟା ପ୍ରଶ୍ନ ଲିଖିଛେଁ ଆଉ ସେ ପାଞ୍ଚଟା ପ୍ରଶ୍ନର ଉତ୍ତର ବି ଲିଖିଛେଁ। ତ ହେଥିର୍ ଲାଗି ଆପଣମାନେ ଭିଡିଓକେ ଶେଷ ପତେ ଦେଖୁନ୍। ଯଦି ଆପଣମାନେ ଭିଡିଓକେ ଦର୍ଖଣିଆ କରବେ କି ଅଧା ଦେଇ କରି ଛାଡ଼ିଦେବେ, ତାହେଲେ ଆପଣମାନେ କିଛି ବି ବୁଝି ନାଇଁ ପାରନ୍। ତ ଇହାଦେ ଆସନ୍ ଜାନମା ସେ ପାଞ୍ଚଟା ପ୍ରଶ୍ନ। ପ୍ରଶ୍ନ ନମ୍ବର 1, ନୂଆ ଓଡ଼ିଶା, ଯୁବ ଓଡ଼ିଶା, ନବୀନ ଓଡ଼ିଶା କାର୍ଯ୍ୟକ୍ରମ କରି କରି ଓଡ଼ିଶାର ବିଜେଡି ଅଧ୍ୟକ୍ଷ ଭିକେ ପାଣ୍ଡିଆନ ଓଡ଼ିଶାର ଛାତ୍ରଛାତ୍ରୀମାନଙ୍କର ଟାଇମ ୱେଷ୍ଟ କରୁଛନ୍, ଯେନ୍ଟା କି ସମୟ ବରବାଦ କରୁଛନ୍, ଆଉ ଓଡ଼ିଶା ସରକାର ବି ଛାତ୍ରଛାତ୍ରୀମାନଙ୍କର ସମୟକେ ବରବାଦ କରୁଛନ୍। ନମ୍ବର 2, ନୂଆ ଓଡ଼ିଶା, ଯୁବ ଓଡ଼ିଶା ଇ ପ୍ରୋଗ୍ରାମ କରି କରି ଯେନ୍ଟା କି ଓଡ଼ିଶାର ଛାତ୍ରଛାତ୍ରୀମାନଙ୍କର ଫ୍ୟୁଚର ସାଙ୍ଗେ ଖେଲୁଛନ୍ ଓଡ଼ିଶା ସରକାର ଆଉ ଭିକେ ପାଣ୍ଡିଆନ। ନମ୍ବର 3, ନୂଆ ଓଡ଼ିଶା, ଯୁବ ଓଡ଼ିଶା, ନବୀନ ଓଡ଼ିଶା କାର୍ଯ୍ୟକ୍ରମ ଦ୍ୱାରା ଓଡ଼ିଶାର ଛାତ୍ରଛାତ୍ରୀମାନଙ୍କର କାଣା ଲାଭ ହେବା ଆଉ ଇତାର ଦ୍ୱାରା ଯେନ୍ଟା କି କେନ୍ଟା ସେମାନେ ଶିଖି ପାରବେ। ନମ୍ବର 4, ଇ ପ୍ରୋଗ୍ରାମରେ ଯେନ୍ ନାଚ୍ ଗାନା କରୁଛନ୍ ଯେ, ଇଟା ଭଲ୍ କରୁଛନ୍ କେଁ? ଇତାର ଦ୍ୱାରା ଛାତ୍ରଛାତ୍ରୀମାନେ ଯେନ୍ଟା କି କାଣା ଲାଭ ପାଇବେ ବା ଇତାର ଦ୍ୱାରା କାଣା ହେଇପାରବା, ଭଲ୍ କାର୍ଯ୍ୟକ୍ରମ କରୁଛନ୍ କେଁ? ନମ୍ବର 5, ଇ ନୂଆ ଓଡ଼ିଶା, ଯୁବ ଓଡ଼ିଶା, ନବୀନ ଓଡ଼ିଶା କାର୍ଯ୍ୟକ୍ରମରେ ଯେନ୍ ସ୍ପୋର୍ଟସ ମାନେ ହଉଛେ, କି ଓଡ଼ିଶାରେ ଯେନ୍ ସ୍ପୋର୍ଟସ ମାନେ ହଉଛେ ଯେ ଭଲ୍ ଭାବନା ଇଟା କରୁଛନ୍ କେଁ? ଆଉ ଇ ସ୍ପୋର୍ଟସ ଦ୍ୱାରା ଓଡ଼ିଶାର ଛାତ୍ରଛାତ୍ରୀମାନକେ ଆଉ ଓଡ଼ିଶାର ଯେନ୍ ସ୍ପୋର୍ଟସ ଯେନ୍ ମାନେ ଖେଲୁଛନ୍, ସେମାନକେ ଇତାର ଦ୍ୱାରା ଉପକୃତ ହେଇ ପାରୁଛନ୍ କେଁ? ଆଉ ଯେନ୍ଟା କି ସେମାନେ ଇତାର ଲାଭ ପାଇ ପାରୁଛନ୍ କେଁ? ଆଉ ଲାଷ୍ଟରେ ଆପଣମାନଙ୍କର ଲାଗି ଗୋଟେ ଫନି କ୍ୱେଶ୍ଚିନ୍ ବା ଯେନ୍ଟା କି ଗୋଟେ ଫନି ଯେନ୍ଟା କି ଗୋଟେ ଅଛେ ଖବର, ଯେନ୍ଟା କି ଦୀପା କିଏ ହେ ଆଉ ଦୀପା କାଏଁ ଭୁଲ କଲା? କାଏଁ କି ବହୁତ ଲୋକ ଯେନ୍ଟା କି ଫେସବୁକରେ ଇହାଦେ ଭାଇରାଲ ହେଇଥିଲା ଗୋଟେ ପୋଷ୍ଟ ଯେ ମୋର୍ ସମିଆରେ ଦୀପାକେ ନେଇକରି, ତ ସେଟା ବି ମୁଇଁ ଆପଣମାନକେ କହେବି। ତ ଭିଡିଓକେ ଆପଣମାନେ ଶେଷ ପତେ ଦେଖିଲେ ଏକା ସେ ଖବରଟା ଜାନି ପାରବେ। ତ ଆସନ୍ ଜାନମା ଇ ପ୍ରଶ୍ନମାନଙ୍କର ପୁରାପୁରି ଡିଟେଲ୍ସରେ ଉତ୍ତର। ତ ମୁଇଁ ପୁରାପୁରି ଡିଟେଲ୍ସ ଲେଖିଛେଁ, ତ ମୁଇଁ ଆପଣମାନକେ ସେଟା କହୁଛେଁ। ତ ପ୍ରଶ୍ନ ନମ୍ବର 1 ଥିଲା ଯେ ଇ ପ୍ରୋଗ୍ରାମ କରି କରି ଯେନ୍ଟା କି ବିଜେଡି ଅଧ୍ୟକ୍ଷ ଭିକେ ପାଣ୍ଡିଆନ ଆଉ ଓଡ଼ିଶା ସରକାର ଛାତ୍ରଛାତ୍ରୀମାନଙ୍କର ଟାଇମ ୱେଷ୍ଟ କରୁଛନ୍। ଆଉ ଇତାର ଉତ୍ତର ହଉଛେ ଯେ ଆପଣମାନେ ଜାନିଥିବେ ଯେ କେନ୍ତା କରି ଟାଇମ ୱେଷ୍ଟ ହଉଛେ ବେଲେ, ଯେନ୍ ପ୍ରୋଗ୍ରାମଟା କରୁଛନ୍, ସେ ପ୍ରୋଗ୍ରାମରେ ଛାତ୍ରଛାତ୍ରୀମାନେ ତାକର ପାଠ ପଢ଼ାକେ ଛାଡ଼ି ଦି କରି ଇ ପ୍ରୋଗ୍ରାମରେ ଲାଗି ଯାଇଛନ୍। କେତେ ଲୋକ୍ ଯେନ୍ଟା କି ନାଚ୍ ଗାନା ଶିଖୁଛନ୍, କେତେ ଲୋକ୍ ଯେନ୍ଟା କି ପାଠ ପଢ଼ାକେ ଛାଡ଼ି ଦି କରି ସେ ଶିକ୍ଷକ ଶିକ୍ଷୟିତ୍ରୀମାନେ ଯେନ୍ ଅଛନ୍, ସେମାନେ ସେଟାକେ ଛାଡ଼ି ଦି କରି ଇ ପ୍ରୋଗ୍ରାମରେ ବିଜି ହେଇଯାଇଛନ୍। ତ ଯେନ୍ ଇହାଦେ ଯେନ୍ ପାଠ ପଢ଼ବାର ଯେନ୍ ସମୟ ଅଛେ, ଆଗକେ ମାର୍ଚ୍ଚ ଫେବୃଆରୀରେ ଯେନ୍ ପରୀକ୍ଷା ଅଛେ, ତ ସେ ଯେନ୍ ପରୀକ୍ଷା ଅଛେ ସେଟାକେ ଛାଡ଼ି ଦି କରି ଇ ପ୍ରୋଗ୍ରାମରେ ବିଜି ହଉଛନ୍, ତ ତାଙ୍କର ଟାଇମ ୱେଷ୍ଟ ହଉଛେ କି ନାଇଁ ହେବାର କହୁନ୍? ଇଥିରେ ଇଟା ସଜଉଛନ୍, ଇଥିରେ ଇଟା ପ୍ରାକ୍ଟିସ କରବୁ, ଇଟାକେ ସେ ଦାୟିତ୍ୱ ଦିଆଯାଉଛେ, ସେଟାକେ ସେ ଦାୟିତ୍ୱ ଦିଆଯାଉଛେ। ତ ଇ ଛାତ୍ରଛାତ୍ରୀମାନେ ଯେନ୍ଟା କି ପାଠ ପଢ଼ବାକେ ଆସିଛନ୍ କି ଇ ପ୍ରୋଗ୍ରାମ କରବାର ଲାଗି ଆସିଛନ୍, ତ ଟାଇମ ୱେଷ୍ଟ ହଉଛେ କି ନାଇଁ ହେବାର? ତ ଇଟା ସେମାନଙ୍କର ଟାଇମ ୱେଷ୍ଟ କରୁଛନ୍ ଓଡ଼ିଶା ସରକାର। ଏନ୍ତି ଯଦି କରବେ, ତ କେତେବେଲେ ତାଙ୍କର ସେ ସିଲାବସ ଅଛେ, ତାଙ୍କର ପାଠ୍ୟକ୍ରମ ଅଛେ, କେତେବେଲେ ତାଙ୍କରଟା ସରବା ଆଉ କେନ୍ତା କରି ଏକ୍ଜାମ ଦେବେ, କେନ୍ତା କରି ସେଟାକେ ଡବଲ ଡବଲ ରିଭିଜନ କରବେ, କେନ୍ତା କରି ସେଟାକେ ରିମାଇଣ୍ଡ କରବେ ଆଉ ସେମାନେ ଏକ୍ଜାମ ଦେବେ? ତ ଇଟା ହଉଛେ ପହେଲା ପ୍ରଶ୍ନ ଯେ ଛାତ୍ରଛାତ୍ରୀମାନଙ୍କର ଟାଇମ ୱେଷ୍ଟ କରୁଛନ୍ ଇ ନୂଆ ଓଡ଼ିଶା, ଯୁବ ଓଡ଼ିଶା, ନବୀନ ଓଡ଼ିଶା କାର୍ଯ୍ୟକ୍ରମ କରି କରି। ନମ୍ବର 2, ତ ଇ ପ୍ରୋଗ୍ରାମ କରି କରି ଓଡ଼ିଶା ସରକାର ଛାତ୍ରଛାତ୍ରୀମାନଙ୍କର ଫ୍ୟୁଚର ସାଙ୍ଗେ ଖେଲୁଛନ୍, ଯେନ୍ଟା କି ଭିକେ ପାଣ୍ଡିଆନ ଛାତ୍ରଛାତ୍ରୀମାନଙ୍କର ଜୀବନ ସାଙ୍ଗେ ଖେଲୁଛନ୍। କେନ୍ତା ବେଲେ ଆପଣମାନେ ଜାନିଥିବେ ଯେ ଇହାଦେ ପରୀକ୍ଷା ମାନେ ହଉଥିଲା, ଯେନ୍ତା କି ଗଙ୍ଗାଧର ୟୁନିଭର୍ସିଟି ହେଲା, ତାରପରେ ଯେନ୍ଟା କି ରାଜେନ୍ଦ୍ର କଲେଜ ହେଲା ବଲାଙ୍ଗୀରର, ଇ ପାଖେ ଯେନ୍ ଏକ୍ଜାମ ମାନେ ଥିଲା, ଏକ୍ଜାମ ଚାଲୁଥିଲା ଆରୁ ଇ ଯେନ୍ ପ୍ରୋଗ୍ରାମଟା ଅଛେ ନୂଆ ଓଡ଼ିଶା, ଯୁବ ଓଡ଼ିଶା, ସେଟା ଯେନ୍ଟା କି ପ୍ରୋଗ୍ରାମ କରିଦେଲେ, ଛାତ୍ରଛାତ୍ରୀମାନେ ଯେନ୍ଟା କି ଝରକା କବାଟ ଢାକି କରି ଯେନ୍ ତାଙ୍କର ପରୀକ୍ଷା ଦେଇଛନ୍, ତ ସେମାନେ ଗାନା ଶୁନବେ କି ତାଙ୍କର ଯେନ୍ କଥା ଅଛେ ସେ ମୋଟିଭେସନାଲ କଥାକେ ଲେଖବେ କେଁ, କି ସେ ତାଙ୍କର ଯେନ୍ ନାଚ୍ ଗାନା ଅଛେ ଯୁବ ଓଡ଼ିଶାର ଯେନ୍ ମୋଟିଭେଟ କରି ଆସବେ କହେସନ୍ ଲୋକମାନେ, ସେଟାକେ ଲେଖବେ କେଁ? ତ ସେଟାକେ ପାସରି ପୁସରା ଯିବେ, ନଏଜ ଆସୁଥିଲେ ଶାନ୍ତି ମାଇଣ୍ଡରେ କେନ୍ତା କରି ଲେଖବେ, ଆପଣମାନେ ଭାବି ପାରୁଥିବେ। ତ ଫ୍ୟୁଚର ସାଙ୍ଗେ ନାଇଁ ଖେଲବାର କେଁ? ଆଉ ତାରପରେ ଗଙ୍ଗାଧର ୟୁନିଭର୍ସିଟି ସମ୍ବଲପୁରରେ ଯେନ୍ ପରୀକ୍ଷା ଥିଲା, ସେ ପରୀକ୍ଷାକେ ଘୁଚେଇ ଦିଆଯାଇଛେ। ତ ପରୀକ୍ଷା ଲାଗି ଯେନ୍ ଛାତ୍ରଛାତ୍ରୀମାନେ ପ୍ରିପେୟାର ହେଇଥିଲେ, ସେଟାକେ ଘୁଚେଇ ଦେଲା ପରେ ଯେନ୍ ଛାତ୍ରଛାତ୍ରୀମାନେ ଅଛନ୍, ତ ସେମାନେ ପରୀକ୍ଷାକେ ଯେନ୍ ପ୍ରିପେୟାର ହେଇଥିଲେ, ତ ତ ସେଟାକେ ରିଭିଜନ କରିଦେଲେ। ତ ଇ ପ୍ରୋଗ୍ରାମ ଆନିକରି ସେ ଛାତ୍ରଛାତ୍ରୀମାନକେ ଇହାଦେ ଯଦି ଇଟା ଚାର୍ଜ ଦେଇଦେବ, ସେଟା ଚାର୍ଜ ଦେବ, ଇଟା କର, ସେଟା କର, ନାଚ, ଡେଗ, ଇଟା ଶିଖ, ତ ଇଟା ଶିଖଲେ ଯେନ୍ଟା କି ସେମାନଙ୍କର ଫ୍ୟୁଚର ଉଜ୍ଜଳ ହେବା କେଁ? କେତେ ଜଣ ତ ଯେନ୍ମାନେ ଡ୍ୟାନ୍ସର ଅଛନ୍, କେତେ ମାନେ ସିଙ୍ଗର ଅଛନ୍, ସେମାନେ ତ ତାଙ୍କର ତ ଲାଭ ହେବା, ହେଲେ ସବୁ ଛାତ୍ରଛାତ୍ରୀକର ନାଇଁ ହୁଏ। ତ ଇଟା ଇ ଯେନ୍ ପ୍ରୋଗ୍ରାମ କରିଛନ୍, ଇ ପ୍ରୋଗ୍ରାମ କରି କରି ପରୀକ୍ଷା ମାନକେ ବନ୍ଦ କରି କରି ଯେନ୍ଟା କି ଇ ଫ୍ୟୁଚର ସାଙ୍ଗେ ଖେଲୁଛନ୍। ଇ ପ୍ରୋଗ୍ରାମକେ ଚାହିଁଥିଲେ ଯେନ୍ଟା କି କେବେ ଗୋଟେ ଯେନ୍ ଭେକେସନ ଯେନ୍ ଥିଲା, ଯେନ୍ ଛୁଟି ଥିଲା କି ପରୀକ୍ଷା ପରେ ବି ଇଟାକେ କରାଯାଇ ପାରିଥିତା ବା ସେମିଷ୍ଟାର ପରେ ଇଟାକେ କରାଯାଇ ପାରିଥିତା। ତ ଯେନ୍ ଅଛେ ଆମର କାଣା କୁହାଯାଏସି, ଇଲେକ୍ସନ ପରେ ବି ଇଟାକେ କରାଯାଇ ପାରିଥିତା। ତ ଇହାଦେ କାଣା କରୁଛନ୍? ତ ଫ୍ୟୁଚର ସାଙ୍ଗେ ଖେଲୁଛନ୍। ନମ୍ବର 3, ଇ ପ୍ରୋଗ୍ରାମ ଦ୍ୱାରା ଓଡ଼ିଶାର ଛାତ୍ରଛାତ୍ରୀମାନଙ୍କର କାଣା ଉନ୍ନତି ହଉଛେ? କିଛି ନାଇଁ ଉନ୍ନତି ହେବାର। ଇ ପ୍ରୋଗ୍ରାମ ଦ୍ୱାରା ଓଡ଼ିଶାର ଛାତ୍ରଛାତ୍ରୀମାନେ କିଏ ଯେନ୍ଟା କି ଛାତ୍ରଛାତ୍ରୀମାନକେ ତାଙ୍କର ଯେନ୍ ମାଷ୍ଟର, ଯେନ୍ ଶିକ୍ଷକ ଶିକ୍ଷୟତ୍ରୀମାନେ ଅଛନ୍, ସେମାନେ ଡାକି ନଉଛନ୍, "ଚାଲ ରେ ବାବୁମାନେ, ପାଣ୍ଡିଆନ ଆସୁଛନ୍" କହିଲେ ସେମାନେ ଯେନ୍ଟା କି ପାଣ୍ଡିଆନ ଆସିଛନ୍, କାଣା କରି ଆସିଛନ୍, ଛାତ୍ରଛାତ୍ରୀମାନେ ପାଣ୍ଡିଆନ ଆସିଛନ୍, ଚାଲ ଯୋଉ ବେଲେ ସେମାନେ ଯଉଛନ୍। ସେମାନେ ପୁରାପୁରି ଡିଟେଲ୍ସ ନାଇଁ ଜାନବାର ତାଙ୍କେ। ସେମାନକେ ଗୋଟେ ଗୋଟେ ଟି-ସାର୍ଟ ବି ଦିଆଯାଉଛେ, ଟି-ସାର୍ଟରେ ଏତେ ଖର୍ଚ୍ଚା କରାଯାଉଛେ, ପ୍ରୋଗ୍ରାମରେ ଏତେ ଖର୍ଚ୍ଚା କରାଯାଉଛେ। ତ ଛାତ୍ରଛାତ୍ରୀମାନେ ବି ଡିଟେଲ୍ସ କହି ନାଇଁ ପାରବାର କି ଯେନ୍ଟା କି ମ୍ୟାଡମ ମାନେ ବି, ସାର୍ ମାନେ ବି ପୁରାପୁରି କେତେଟା କିଏ ଜାନୁଛେ ତ କିଏ ନାଇଁ ଜାନବାର, ଯେନ୍ଟା କି ମୋର୍ ସମୟରେ ଆପଣମାନେ ଦେଖିଥିବେ ଯେ ଏନ୍ତି ହଉଛେ। ତ ଇତାର ଦ୍ୱାରା କିଛି ଲାଭ ନାଇଁ ହେବାର। କେତେ ଛାତ୍ରଛାତ୍ରୀମାନେ ଯେନ୍ଟା କି ଖାବା ଖାଇ ଯାଉଛନ୍, କେତେ ଲୋକ୍ ଯେନ୍ଟା କି ମଜା ମସ୍ତି କରବା ଖାଇ ଯାଉଛନ୍, କେତେ ଲୋକ୍ ଯେନ୍ଟା କି ହେନ୍ତି ଡାକି ନେଲେ ଏକା, ଫୋର୍ସ କଲା ଭାରି କରଲେ ଏକା ଯାଉଛନ୍, ନାଇଁ ହେଲେ ଛାତ୍ରଛାତ୍ରୀମାନଙ୍କର ବି ମନ୍ ନାଇଁ ନା ଯିବାର ଲାଗି। ଇତାର ଦ୍ୱାରା କିଛି ଲାଭ ନାଇଁ ହେବାର, ଟାଇମ ୱେଷ୍ଟ ହଉଛେ ଆଉ କିଛି ନାଇଁ। ତ ଆପଣମାନେ ଜାନି ପାରୁଥିବେ। ତ କେତେ ଲୋକ୍ କହେସନ୍ ଯେ ମୋଟିଭେସନାଲ ଯେନ୍ କଥା କହେବେ, ମୋଟିଭେଟ କଥା କହେବେ, ତ ତାର ଦ୍ୱାରା ଯେନ୍ଟା କି ମୋଟିଭେଟ ହେଇକରି ଛାତ୍ରଛାତ୍ରୀମାନେ ବଢ଼ିଆ କରି ସେମାନେ ଆଗକେ ପାଠ ପଢ଼ବେ ଆଉ ବଢ଼ିଆ ହେବା କହେସନ୍। କାଣା ହେବା? ଯଦି ମୋଟିଭେସନାଲ ସ୍ପିକରର ଦରକାର ଅଛେ ଛାତ୍ରଛାତ୍ରୀମାନକେ ବେଲେ ଯେନ୍ ଅଛନ୍ ସନ୍ଦୀପ ମହେଶ୍ୱରୀ ସାର୍, ତାଙ୍କର ଭିଡିଓ ଦେଖାଯାଉ। ତାରପରେ ଯେନ୍ ଅଛନ୍ ଆମର ଖାନ ସାର୍, ତାଙ୍କର ଭିଡିଓ ଦେଖାଯାଉ। ତାରପରେ ହିମାଂଶୀ ସିଂର ଦେଖାଯାଉ, ତାରପରେ ବିକାଶ ଦିବ୍ୟକୀର୍ତ୍ତିର ଦେଖାଯାଉ, ତାରପରେ ଅଲକ ପାଣ୍ଡେ ସାର୍‌ର ଦେଖାଯାଉ। ଇମାନଙ୍କର ଭିଡିଓ ଦେଖାଯାଉ, ସେମାନକେ ମୋଟିଭେସନ ବି ମିଲବା, ଏଜୁକେସନ ବି ମିଲବା। ଯେନ୍ଟା କି 1 ଘଣ୍ଟା କି 45 ମିନିଟ ଯେନ୍ଟା କି ପ୍ରୋଜେକ୍ଟରରେ ତାଙ୍କର ଭିଡିଓ ଦେଖାଯାଉ, ଦେଖାଯିବା। ପାଣ୍ଡିଆନ କାଣା ମୋଟିଭେସନାଲ ସ୍ପିକର ଯେ ମୋଟିଭେଟ କରି ଆସବେ କେଁ? ଆପଣମାନେ ବୁଝି ପାରୁଥିବେ, ସେ ମୋଟିଭେସନାଲ ସ୍ପିକର ହେ କି ଅଧ୍ୟକ୍ଷ ହେ କି ଶିକ୍ଷା ମନ୍ତ୍ରୀ ହେ? କେତେ ଲୋକ୍ ତ କହେସନ୍ ଶିକ୍ଷା ମନ୍ତ୍ରୀ ହେ। ଶିକ୍ଷା ମନ୍ତ୍ରୀ କେ ହେ? ଯଦି ମୋର୍ ସମୟା ଯିକରି ପଚରାବେ ଛାତ୍ରଛାତ୍ରୀମାନକେ, ନାଇଁ ଜାନନ୍, ଇହାଦେ ବି ନାଇଁ ଜାନନ୍ ଯେ ଇହାଦେ ଶିକ୍ଷା ମନ୍ତ୍ରୀ କିଏ ହେ। ଆଉ ଆପଣମାନେ ବି ବହୁତ ଲୋକ୍ ନାଇଁ ଜାନବାର୍ ତା ଯେ ଶିକ୍ଷା ମନ୍ତ୍ରୀ କିଏ ହେ। ତ ଆପଣମାନେ ସର୍ଚ୍ଚ କରି କରି ଦେଖୁନ୍ ଯେ ନୂଆ ଶିକ୍ଷା ମନ୍ତ୍ରୀ କିଏ ହେ। ଏତ୍କି ଦିନ ସମୀର ରଞ୍ଜନ ଦାସ ତ ଥିଲେ, ତ ଇହାଦେ ଯେନ୍ ଅଛନ୍ ସେଟା ଆପଣମାନେ ବି ନାଇଁ ଜାନବାର୍। ମୁଇଁ ନାଇଁ କହେଁ, ଆପଣମାନେ ଯିକରି ଦେଖୁନ୍, କେଁ ଯେ କି ଆପଣମାନେ ସର୍ଚ୍ଚ କଲେ ଏକା ସେଟାକେ ଆପଣମାନେ ଜାନି ପାରବେ। ତ ଇଟା ମୁଇଁ ଆପଣମାନକେ କହୁଛେଁ, ଭିକେ ପାଣ୍ଡିଆନ ନେଇ, ସେ ହଉଛନ୍ ବିଜେଡିର ଅଧ୍ୟକ୍ଷ। ତାରପରେ ନମ୍ବର 4। ତ 4 ନମ୍ବର କ୍ୱେଶ୍ଚିନ୍ ହେଲା ଯେ ନାଚ୍ ଗାନା କରି କରି ଇନ୍ ପ୍ରୋଗ୍ରାମରେ ଛାତ୍ରଛାତ୍ରୀମାନଙ୍କର କାଣା ଉନ୍ନତି ହେବା ବା ସେମାନକେ କାଣା ଲାଭ ମିଲବା? ତ ଇତାର ଦ୍ୱାରା କିଛି ଉନ୍ନତି ନି ହେ। ଯେନ୍ ଛାତ୍ରଛାତ୍ରୀମାନେ ଥିବେ, ସେମାନକେ ଗୋଟେ ଗୋଟେ ନାଚ୍ ଗାନା କରି କରି ଛୋଟିଆ ଛୋଟିଆ ପ୍ରାଇଜ ଦେଇଦେବେ, ହେଲେ ଇମାନକେ ଆଗକେ ଯେନ୍ତା କି ପଞ୍ଚାୟତ ଲେଭେଲ, ବ୍ଲକ ଲେଭେଲ, ଡିଷ୍ଟ୍ରିକ୍ଟ ଲେଭେଲ, ତାରପରେ ଯେନ୍ଟା କି ପୁରାପୁରି ନି କରି ଆଗକେ ସିଙ୍ଗର ବନାବେ କେଁ, ଇମାନକେ ପୁରାପୁରି ଗାନା ଗୋଏ କରି ଆଗକେ ଯେନ୍ ଫିଲ୍ମ ମାନେ ଅଛେ, ଆଲବମ ମାନେ ଅଛେ, ସେଥିରେ ଦେବେ କେଁ? ଇମାନଙ୍କର କାଜେ ତ ପହଲା ଯେନ୍ଟା କି ଟିଚର ନାଇଁ ରଖାଯିବାର। ଇମାନେ କେନ୍ସି ଏକାଡେମୀ କି କେନ୍ ଲଗ୍ନୁ ଶିଖି କରି ଆସିଛନ୍ କି ଇଣ୍ଟରନେଟରୁ କି ନିଜେ ଗାଇ କରି ଆସିଛନ୍, ସେମାନକେ ଆଣିକରି କାଏଁ ଯେ ଟାଇମ ପାସ୍ କରୁଛନ୍? ସେମାନଙ୍କର ଯଦି ସିଙ୍ଗର ଯଦି ଚୁଜ୍ କରବାର ଅଛେ, ବାଛବାର ଅଛେ, ବେଲେ ଯେନ୍ତା କି ମୁଇଁ ହେବି ସିଙ୍ଗର, ମୁଇଁ ହେବି ଡ୍ୟାନ୍ସର, ମୁଇଁ ହେବି ସ୍ପୋର୍ଟସମ୍ୟାନ, ଏନ୍ତି ଗୋଟେ କାର୍ଯ୍ୟକ୍ରମ କରି କରି ଡିଡି ଓଡ଼ିଆରେ କି ଯେନ୍ଟା କି ଆମର ଯେନ୍ ଚ୍ୟାନେଲ ଅଛେ, ସେ ଚ୍ୟାନେଲରେ ଛାଡ଼ି ପାରବ। ଆଉ ଯେନ୍ଟା କି ପହରା ଚ୍ୟାନେଲରେ ଦେଖାବାକେ ଚାହୁଁଥିଲେ ପହରା ଚ୍ୟାନେଲରେ ଦେଖି ପାରବ, ଯେନ୍ଟା କି ନନ୍ଦିଘୋଷରେ ଦେଖାବାକେ ଚାହୁଁଥିଲେ ନନ୍ଦିଘୋଷରେ ଦେଖି ପାରବ। ଆପଣଙ୍କର ଇଚ୍ଛା, ଯେନ୍ ଚ୍ୟାନେଲରେ ଆପଣ ଦେଖାବାକେ ଚାହୁଁଛନ୍, ସେ ପ୍ରୋଗ୍ରାମ କରି କରି ଆପଣ ଦେଖି ପାରବେ। ହେଲେ ନାଇଁ, ଆପଣ ତ ଇ ପ୍ରୋଗ୍ରାମ କରି କରି ଛାତ୍ରଛାତ୍ରୀମାନଙ୍କର ଟାଇମ ୱେଷ୍ଟ କରୁଛନ୍। ତ ସେଥିର୍ ଲାଗି ମୁଇଁ କହୁଛେଁ ଯେ ଯେନ୍ ଛାତ୍ରଛାତ୍ରୀମାନେ ଇଣ୍ଟରେଷ୍ଟ ଅଛନ୍, ଯେନ୍ତି ଶିକ୍ଷା ଅଛନ୍, ସେଟାକେ କରୁନ୍ ସେପାରେଟ ସେପାରେଟ କରି କରି, ଆଉ ନାଇଁ ହେଲେ ସବୁ ଛାତ୍ରଛାତ୍ରୀକେ ନେଇକରି ଏଥିରେ ଗୁନ୍ଦଲା ଗୁପା ନାଇଁ କରୁନ୍। କେଁ ଯେ କି ସେମାନେ ତ ଯେନ୍ ଗାନା ନାଚ୍ ଶିଖିଛନ୍, ସେଟା ଆଜକାଲ ରିଲ୍ସରୁ କେତେ ଲୋକ୍ ଶିଖୁଛନ୍, କେତେ ଲୋକ୍ ଗାନା ଯେନ୍ଟା କି ଯିକରି ଯେନ୍ ଏକାଡେମିକରେ ଆଡମିସନ କରି କରି ଶିଖୁଛନ୍, ଆଉ କେତେ ଲୋକ୍ ତ ନିଜର ପରିଶ୍ରମ କରି କରି ଶିଖୁଛନ୍, ସେମାନଙ୍କର ଲାଗି ଯେନ୍ ରିଆଲିଟି ଶୋ ମାନେ ରଖାଯାଉ, ସେମାନଙ୍କର ଲାଗି ଡିଡି ଓଡ଼ିଆ କି ପହରା କି ଯେନ୍ଟା କି ନନ୍ଦିଘୋଷରେ କରି କରି ଦେଖାଅ, ଆଉ ସେମାନକେ ଆଗକେ ନେଇକରି ସେମାନକେ ଫିଲ୍ମ କି ଆଲବମ ଗାନାରେ ସେମାନକେ ଲଗାହ, ତାର୍ ଯାଇକରି ସେମାନଙ୍କର ଲାଭ ହେବା, ନାଇଁ ହେଲେ କିଛି ଲାଭ ନାଇଁ ହେ। ତ ସେମାନେ ତାକର୍ ଉପାୟ ସେମାନେ କରବେ। ସେମାନେ ଯେନ୍ଟା କି ମୁମ୍ବାଇ ଯିବେ କି ବେଙ୍ଗଲୋର ଯିବେ କି ଯେନ୍ଟା କି ଦିଲ୍ଲୀ ଯିବେ, ଆଉ ଯେତେବେଲେ କମ୍ପିଟିସନ ଆସବା ସେତେବେଲେ କରବେ କି ଟିଭି ଚ୍ୟାନେଲ ମାନଙ୍କର କାମ ହେ ସେଟା, ସେମାନେ ସେ ସିଙ୍ଗର ବାଛବେ କି ଜାଣା କରବେ, ସେଟା ସେମାନେ କରବେ, ସେଟା ଫିଲ୍ମ ଇଣ୍ଡଷ୍ଟ୍ରି କାମ ହେ, ଆପଣଙ୍କର କାମ ନାଇଁ ସେ। ତାରପରେ ନମ୍ବର 5, ଯେନ୍ଟା କି ମୋଷ୍ଟ ଇମ୍ପୋର୍ଟାଣ୍ଟ, ଓଡ଼ିଶାର ଛାତ୍ରଛାତ୍ରୀ ମାନକେ ଯେନ୍ଟା ସ୍ପୋର୍ଟସ କରେ କରି ଭଲ୍ କରୁଛନ୍ କେଁ? ନାଇଁ କରବାର୍। କେଁ ଯେ ବେଲେ ଯେନ୍ ସ୍ପୋର୍ଟସ କରୁଛନ୍, ତ ଠିକ୍ କଥା, ତାଙ୍କର ହେଲ୍ଥ ତ ଠିକ୍ ରହେବା, ହେଲେ ସେ ଛାତ୍ରଛାତ୍ରୀ ମାନେ କେତେ ଦୂରକେ ଖେଲି ଯାଉଛନ୍? ଓଡ଼ିଶା ସରକାର କେତେଟା ଛାତ୍ରଛାତ୍ରୀ ମାନକେ ଆଗକେ ନେଲେ ନା? ଖାଲି ଯେନ୍ଟା କି କେତେ ଦୂର ନେବେ, ବ୍ଲକ ଯିବେ, ଷ୍ଟେଟ ଯିବେ, ତାରପରେ ନ୍ୟାସନାଲ, ଇଣ୍ଟରନ୍ୟାସନାଲ କିଏ ନେବା? କେତେ ଥର ନେଲ ନା ଆପଣ କହନ୍? 23 ବର୍ଷରେ, 23 ବର୍ଷ ହେଇଗଲା, ଇହାଦେ ଇ ମାଟିରେ ରହୁଛନ୍, ଆଉ କାହାକେ ଯେନ୍ଟା କି ଭଲ୍ କରି ନାଇଁ ନେବାର୍। ନା ତ ଆପଣ ଖେଲ୍ ପଡ଼ିଆ ଦେଇଛନ୍ ଛାତ୍ରଛାତ୍ରୀ ମାନକେ। ପ୍ରତ୍ୟେକ ସ୍କୁଲରେ ସତେ ଖେଲ୍ ପଡ଼ିଆ ଅଛେ କେଁ? ପ୍ରତ୍ୟେକ ସ୍କୁଲରେ ସତେ ଭଲ୍ ଯେନ୍ ସ୍ପୋର୍ଟସ ଟିଚର ମାନେ ଅଛନ୍ କେଁ? ବିନା ସ୍ପୋର୍ଟସ ଟିଚରରେ, ବିନା ଫିଲ୍ଡରେ, ବିନା ଖେଲବା ସାମଗ୍ରୀରେ କେନ୍ତା କରି ସେ ଛାତ୍ରଛାତ୍ରୀ ମାନେ ଯେନ୍ଟା କି ଆଗକେ ଯିବେ? ଯେନ୍ ମାନେ ଖେଲରେ ଅଛନ୍, ଖେଲବାକେ ଚାହୁଁଛନ୍, ସେମାନେ କାଣା ହଉଛେ କି ସେମାନେ କାହାର ଯେନ୍ ଅଲଗା ଲୋକର ଫିଲ୍ଡକେ ଯିକରି ଶିଖୁଛନ୍, ନାଇଁ ହେଲେ ନିଜେ ବ୍ୟାଟ ବଲ୍ କି ନିଜେ ଫୁଟବଲ କିଣି କରି କରୁଛନ୍। ତ ପୁରାପୁରି ନାଇଁ କରାଯିବାର୍, ନା ତ ଟିଚର ଅଛେ, ନା ତ କିଛି ଅଛେ, ଖାଲି ଏନ୍ତି ଛୋଟିଆ ଛୋଟିଆ ପ୍ରାଇଜ ଦେଇକରି ସେମାନେ ଏକ ତ ସେମାନେ ଖେଲ୍ ଖେଲବେ ବି ଟାଇମ୍ ତାଙ୍କର ଶରୀର ତ ଠିକ୍ ହେବା, ହେଲେ ସେମାନେ ପାଠ ପଢ଼ା ଅଧା ଛାଡ଼ିଦେବେ ଆଉ ଖେଲ୍କେ ଯିବେ, ନା ତ ଖେଲ୍ ରହିପାରବେ, ନା ତ ଇ ପାଠ ପଢ଼ା ରହିପାରବେ। ତ ଯେନ୍ କାମ କରାବାର ଅଛେ ଠିକ୍ ଠାକ୍ କରୁନ୍। ତ ସେ ଛାତ୍ରଛାତ୍ରୀ ମାନକେ ଯଦି ଆପଣ ଷ୍ଟେଟ୍ ଲେଭେଲରୁ ନ୍ୟାସନାଲ, ନ୍ୟାସନାଲରୁ ଇଣ୍ଟରନ୍ୟାସନାଲ ନେବାକେ ଚାହୁଁଛନ୍ ବେଲେ ପୁରାପୁରି ସେପାରେଟ୍ ସେପାରେଟ୍ କରାଯାଉ, ନାଇଁ ହେଲେ ନାଇଁ କରାଯାଉ। ସେମାନଙ୍କର ଲାଗି ଅଲଗା ଯେନ୍ ଅଛନ୍ ସ୍ପୋର୍ଟସ କରୋ ମାନେ, ଯେନ୍ ପ୍ରୋଗ୍ରାମ ମାନେ କରାସନ୍, ସେମାନେ ଏକା ନେବେ। ଏନ୍ତି ବି ତ ବହୁତ ନାଇଁ ନେବାର୍, ହେଲେ କାଣା କହେବି, ଆପଣମାନେ ବୁଝିପାରଥେ। ଆଉ ଲାଷ୍ଟ କ୍ୱେଶ୍ଚିନ୍, ଆଉ ଆପଣମାନଙ୍କର ଯେନ୍ଟା କି ବହୁତ ଗୁଟେ କମେଡି ଭଳିଆ କ୍ୱେଶ୍ଚିନ୍ ଯେ, ଇ ଦୀପା କିଏ ହେ? ଯେ ମୋର୍ ସମୟରେ ଗୁଟେ ଲୋକ୍ କହିଥିଲା ଯେ, "ଆରେ ଦୀପା, ତୁଇ ମକେ ଏନ୍ତି କଲୁ, ସେନ୍ତି କଲୁ" ବୋଲିକରି ଗୁଟେ କ୍ୱେଶ୍ଚିନ୍ ଥିଲା। ତ ତାର୍ ଯେନ୍ ଦୀପାଟା କିଏ ହେ? ତ ମୁଇଁ ଆପଣମାନେ କହିଦଉଛେଁ ଯେ ଇଟା ଗୁଟେ ଫନି ଟାଇପର କ୍ୱେଶ୍ଚିନ୍ ହେ। କେନ୍ ଯେନ୍ ପିଲା ଗୁଟେ ଦୀପା ବୋଲିକରି ତାକେ କ୍ୱେଶ୍ଚିନ୍ କରିଦେଇଛେ, ଦୀପା କିଏ ହେ? ମୁଇଁ ବି ନାଇଁ ଜାଣେ। ଆଉ ଇ ଲଗେ ଦୀପା ଯେନ୍ କ୍ୱେଶ୍ଚିନ୍ଟା କରାଯାଇଛେ, ଯେନ୍ କମେଣ୍ଟଟା କରାଯାଇଛେ, ସେଟା ଫନି ଟାଇପର ହେଇଥିବା। ବହୁତ ଲୋକ୍ କମେଣ୍ଟରେ ଏସନ୍ ନ୍ୟୁଜ୍ ଚ୍ୟାନେଲରେ ଆଉ ଫନି କରସନ୍। ଆରୁ ହୁଏତ ଇଟା ଯେନ୍ଟା କି ସତ୍ କଥା ବି ହେଇଥିବା। ଆପଣମାନେ ଜାଣିଥିବେ, ଆଜକାଲ ସ୍କୁଲ କଲେଜରେ ଯେନ୍ଟା କି ପିଲା ଛୁଆମାନେ ଯେନ୍ଟା କି ଭଲ୍ ପାଇ ବସନ୍, ଲଭ୍ କରସନ୍। ତ କେଁ ଯେ ଲଭ୍ କରସନ୍ ବେଲେ ଇ ସମୟରେ ଯେନ୍ଟା କି 18, 19, 20, 21, 22, 14, 15, 16, 17, 18, 19, 20, 21, 22, ଯେନ୍ଟା କି ଆମର ବଡିର ପାର୍ଟ ମାନେ ଯେନ୍ଟା କି ଡେଭଲପ ହେସି। ଡେଭଲପ ହେଲା ପରେ କାଣା ହେସି କି ସେ ଛାତ୍ରଛାତ୍ରୀ ମାନେ ଯେନ୍ ଫିଲ୍ମ, ସିନେମା, ଗାନା ମାନେ ଦେଖସନ୍, ଯେନ୍ତା କି ଇହାଦେ ଗୁଟେ ଗାନା ସମ୍ବଲପୁରୀରେ ଆସଲା କି ଓଡ଼ିଆରେ ଆସଲା କି ହିନ୍ଦୀରେ ଆସଲା, ସେ ଗାନାକେ ଏତେ ସିରିୟସଲି ନେଇଯିବେ। ଆଉ ସେ ଗାନା, ସେ ଭିଡିଓ, ଫିଲ୍ମ, ସିରିଏଲ, ସେଟା ସେମାନଙ୍କର ମାଇଣ୍ଡକେ ଏନ୍ତି ଗୁଟେ ଡୋପାମାଇନ୍ ରିଲିଜ କରବା ଯେ ସେମାନେ ସେ ଲଭରେ ପଡ଼ିଯିବେ। ଯେନ୍ଟା କି ସେମାନେ ଛୁଆ, ସେମାନେ ତ ନା ତ ଅର୍ନ କରିପାରିଥିବେ, ନା ତାଙ୍କର ଜ୍ଞାନ ବିକାଶ ହେଇଥିବା, ସେମାନେ ଲଭରେ ପଡ଼ିଯିବେ। ଆଉ ଲାଷ୍ଟ ଯେତେବେଲେ ସେ ଝିଅ ପୁଅର ବାପା ମା ଜାନିପାରବେ କି ତାଙ୍କର ଭାଇ ଜାନିପାରବେ ବେଲେ ଛାଡ଼ିଦେଲେ କି ଗୋଟେ ଗୋଟେ ଥିସନ୍, ଯେନ୍ଟା କି ଗୁଟେ ଗୁଟେ ଲୋକର ଚାର୍ ଚାରଟା, ପାଞ୍ଚ ପାଞ୍ଚଟା ଯେନ୍ ଗାର୍ଲଫ୍ରେଣ୍ଡ ନାଇଁ ଥିସନ୍, ସେନ୍ତି ଛାଡ଼ିଦେଲେ। ତ ଭଲ୍ ପାଇକରି କିଏ ଛାଡ଼ିଦେଲେ, ଯେନ୍ଟା କି ଯେନ୍ ମାନେ ବ୍ରେକଅପ୍ ହେଇଯାଏସି, ଯେନ୍ ପିଲାମାନେ ଥିସନ୍, ସେମାନେ ବି ଏନ୍ତି ଯେନ୍ଟା କି କହିଦେସନ୍, ଦେଖିପାରିଥିବେ ହୋ, ତାଙ୍କର ଯେନ୍ ନ୍ୟୁଜ୍ ଚ୍ୟାନେଲରେ, ସେଥିର୍ ଲାଗି ସେ କହିଥିବେ। ତ ଏନ୍ତି ହେଇଯାଏସି। ହେଲେ ଇଟା ଯେନ୍ଟା କି ଗୁଟେ ସମୟ ହେ, ସେ ସମୟରେ ଏନ୍ତି ଯେନ୍ଟା କି ହେସି। ତ ଆପଣମାନେ ଗୁଟେ କଥା କହିଦେବାକେ ଚାହୁଁଛେ ଛାତ୍ରଛାତ୍ରୀ ମାନକେ, ତ ପାଠ ସାଠ ଉପରେ ଫୋକସ୍ କରୁନ୍। ତ ବିନା ପଇସା, ବିନା ଯେନ୍ଟା କି ଜ୍ଞାନ, ବିନା କିଛିରେ ଯଦି ଇ କାମରେ ଲାଗିଯିବ ବେଲେ ଆଗକେ ଯେନ୍ଟା କି ୟୁଜ୍ କରବା ସରକାର ତମକେ, କେନ୍ତା କରି ୟୁଜ୍ କରବା? ତ ଆପଣମାନେ ଜାନିପାରୁଥିବେ ଯେ କେନ୍ତା କରି ୟୁଜ୍ କରବା। ତମେ ଯଦି ପାଠ ସାଠ ନାଇଁ ପଢ଼ବ, ଇତିରି ଚକ୍କରରେ ଥିବ ବେଲେ, ତ ତମେ ଆଉ କାଣା କରିପାରବ ତା? ଇ ଚକରେ ଥରେ ଗଲ ବେଲେ ବହୁତ କିଛି ଆପଣକେ କିଛି ପାଇବାକେ ଯେ କିଛି ଖୋଇବାକେ ପଡ଼ସି। ତ ପାଠକେ ଛାଡ଼ି ଦେଇକରି ସେ ଆଡ଼େ ଯିବ, ତ ଆପଣମାନେ ଜାନି ପାରୁଥିବେ। ତାର ମାନେ ମୁଇଁ ନାଇଁ କହବାର୍ ଯେ ଯେନ୍ଟା କି ଗାର୍ଲଫ୍ରେଣ୍ଡ, ବୟଫ୍ରେଣ୍ଡ ଇଟା ସବୁ ନାଇଁ ବନାହ। ଯଦି ତମକେ ସେ ଯଦି ହେଲ୍ପ କରୁଛେ କି ତମେ ତାର ଦ୍ୱାରା ମିଶିକରି ଦୁଇ ଜଣ ଠିକ୍ କାମ କରିପାରୁଛ, then you should make relationship and make girlfriend, boyfriend. I can't stop that. ତ ମୁଇଁ ସେଟାକେ ମନା ନାଇଁ କରିପାରେ। ତ ଆପଣମାନେ ବୁଝି ପାରୁଥିବେ। ତ ଇଟା ହିଁ କହେବାକେ ଚାହୁଁଥିଲି। ତ ଦୀପା କିଏ ହେ ନାଇଁ ଜାନେ, ଆଉ କେନ୍ ଝିଅ ହେ ସେ ଝିଅକେ ବି ମୁଇଁ ଦେଖି ନି ପାରେ, କେଁ ଯେ କି ମୁଇଁ ଡାଇରେକ୍ଟ ସେଟାକେ ଦେଖିକରି କାଏଁ ଯେ ତାକେ ବଦନାମ କରବି କି ତାକେ ପୁରାପୁରି ଡିଟେଲ୍ସ ଦେଖିକରି ତାର ଫେସ୍‌କେ ରିଭିଲ୍ କରି କରି ମୁଇଁ ଜଣାବି। ଦୀପା କିଏ ହେ ହୁଏତ ସେ କଲେଜର ଛାତ୍ରଛାତ୍ରୀ ମାନେ ଜାନିଥିବେ, ହେଲେ ମୁଇଁ ନାଇଁ ଜାନେ, ଆପଣମାନେ ସେମାନକେ ପଚରି ପାରବେ। ତ ଇଟା ଥିଲା ଆପଣମାନକେ ଜଣାବାର ଲାଗି। ଆଉ ଇ କ୍ୱେଶ୍ଚିନ୍‌ଟା ମୁଇଁ ରଖିଥିଲି, ଭିଡିଓକେ ଆପଣମାନେ ଶେଷ ପତେ ଦେଖିବେ ଆଉ ଯେନ୍ଟା କି ଜାନି ପାରବେ ସବୁ ଡିଟେଲ୍ସ ବୋଲି କରି। ତ ଜୁହାର, ଜୟ ମା ସମଲେଇ।